ହେଲୋ, ସବକେ ମୋର୍ ଜୁହାର୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଯେନ୍ ଭୁଜି ମାନକେ ଦେସନ୍ ଯେ, ହେନ୍ତା କରି ଆମେ ଆମ୍ ଖଟା ବନାମା। ଯେନ୍ତା କି ଆମେ ହେନ୍ତା ବନାମା ଯେ ଆରାମସେ 10 ଦିନ୍ ରଖିକରି ସାଧା ଖାଇ ପାରମା, ଆର୍ ଫ୍ରିଜରେ ରଖିକରି 15 ଦିନ୍ କି ମାସେ ତକ୍ ଖାଇ ପାରମା। ପୁରା ଟିକେ ବି ଖରାପ୍ ନି ହୁଏ କି କିଛି ବି ନାଇଁ ଲାଗେ, ପୁରା ବଢ଼ିଆ ଲାଗ୍ବା ଆର୍ ଆରାମସେ ଭାତ୍ ବି ପଲେଇ ଯିବା। ଇଟା ମୁଇଁ ନେଇଛେଁ ବଡ଼ ଆମ୍ ଗୁଟେ, ପୁରା କେଜେ ପାଖାପାଖି ହେବା। ଆମ୍ ଖଟା ବନାଲେ ଛାଲି ସଙ୍ଗେ ବନାଲେ ଭଲ୍ ଲାଗ୍ସି। ଇଟା ମୁଇଁ ଛାଲି ସଙ୍ଗେ କାଟୁଛେଁ, ପୁରା ଟାଙ୍କ ହେଇଗଲାନ, କାଟି ନି ହେବାର୍। ଯଦି ଟାଙ୍କରେ ବନାବେ ବେଲେ ପନିକିରେ କାଟଲେ ଟିକେ କାଟି କୁଟା ହେବା, ନିଲେ ଚକୁରେ ତ ପୁରା କାଟି ବି ନି ହେବା। ତାପରେ ଇଟା ମୁଇଁ ସାଇଡ଼ରୁ କାଟି ଦଉଛେଁ ଆର୍ ଟାଙ୍କକେ ମୁଇଁ ବାହାର କରି ଦଉଛେଁ। ପୁରା ମୋଟା ଅଛେ, କାଟି ନି ହେବାର୍। ପନିକିରେ ବଢ଼ିଆ କାଟି ହେବା କାଟଲେ। ତାପରେ ଏଟାକେ ମୁଇଁ କାଟିଦେଲି, ଆର୍ ଏଟାକେ ଫେର୍ ପାରେ ଏଟାକେ ଛୋଟ ଛୋଟ ଫାଲ୍ କରି ଦଉଛେଁ। ଗୁଟେ ଗୁଟେକେ ଯେନ୍ତା 10-12 ଫାଲ୍ ହେଇଯିବା, ହେନ୍ତା ଆମେ କାଟ୍ମା। ପୁରା ମୁଇଁ ଅତି ବଡ଼ ବଡ଼ ନି କରବାର୍ କି ପୁରା ଛୋଟ ଛୋଟ ବି ନି କରବାର୍। ଯେନ୍ମାନେ ଯଦି ଚାହେଁବେ ବୋଲେ ନିଜର୍ ପସନ୍ଦ ହିସାବେ ଛୋଟ ବଡ଼ ସାଇଜ୍ କରି ବି କାଟି ପାରବେ। ଯେନ୍ତା ଆମେ ଗୁଟେ ଆମ୍ ଖାଇ ପାରମା, ହେନ୍ତା ହିସାବେ ମୁଇଁ ଇଟା କାଟୁଛେଁ। ଦେଖୁନ୍, ଏଟା ଟିକେ ମୋଟା ହେଇଛେ। ଯଦି ଛୋଟ ଆମ୍କେ କରବେ ବୋଲେ ପୁରା ଟାଙ୍କ ସଙ୍ଗେ କରବେ ବୋଲେ ବଢ଼ିଆ ଲାଗ୍ବା ଟିକେ। ଚାର୍ ଚାର୍ ଫାଲ୍ କରିଦେବେ ଛୋଟ ଛୋଟ ଆମ୍କେ, ଆରୁ ତାପରେ ବନାବେ, ବଢ଼ିଆ ଲାଗ୍ବା। ଏଟା ଗୁଟେ ଆମ୍କେ ପୁରା କେତେ ହେଇଯିବା ବଡ଼ ଆମ୍ ଯେ। ତାପରେ ଏଟା ମୁଇଁ ସବୁକେ କାଟିଦେଲି। ଆଉ ତାପରେ ଏଟା ମୁଇଁ ଯେନ୍ ଏଥିର ତରାଟାକେ ବି ଏଟା ମୁଇଁ କାଟିଦେମି, ଟାଙ୍କରଟା। ପୁରା ଜୁରି ଗଲାନ ଆମ୍। ତାପରେ ଏଟାକେ ଆମେ ଆର୍ ନି ଧୁଇମାନ। ଦେଖୁନ୍, କେତେ ଆମ୍ ହେଇଗଲା ଗୁଟେ ଆମ୍କେ। ତାପରେ ଏଥି ଲଗାଲେ ମୁଇଁ ନେଇଛେଁ ଏଟା ମିର୍ଚା ଦୁଇଟା, ଆରୁ ଲେସୁନ୍ 8-10 କଲି ବାଇ ହେବା, ଆରୁ ଅଦା ଟିକେ ନେଇଛେଁ। ଅଦାକେ ଟିକେ ଛୋଟ ଛୋଟ କାଟି ଦଉଛେଁ, ଯେନ୍ତା ବାଟି ହେବା। ଆମେ ଲେସୁନ୍ ଦେଇକରି ଏଟା ବନାମା ଆମ୍ ଖଟା। ତାପରେ ମୁଇଁ ଏଟା ସୁର୍ଷୋ ନେଇଛେଁ 1.5 ଚାମଚ ପାଖାପାଖି, ଆରୁ ଧନିଆ ଅଧା ଚାମଚ ବାଇ ହେବା, ଆରୁ ଜିରା ବି ଅଧା ଚାମଚ ବାଇ ହେବା। ଏଟାକେ ଆମେ ଚିକନ୍ କରି ବାଟି ଆନମା। ପୁରା ଅତି ବି ଚିକନ୍ ନି କର୍ମା, ଟିକେ ଟିକେ ଦରଦରିଆ ଥିବା। ପୁରା ଅତି ଚିକନ୍ କର୍ମା ବୋଲେ ବି ଭଲ୍ ନି ଲାଗେ, ମସଲା ଭଲିଆ ଲାଗ୍ବା ପୁରା। ତାପରେ ଏଟା ମୁଇଁ ସୁର୍ଷୋ ତେଲ୍ ନେଇଛେଁ, 2-2.5 ଚାମଚ ବାଇ ହେବା। ତାପରେ ସୁର୍ଷୋ ତେଲ୍ ଗରମ ହେଇ ସାରିଲା ପରେ ଏଟା ମୁଇଁ ତେଜପତର୍ ଦୁଇଟା ଫୁଟେଇ ଦଉଛେଁ, ଫାଲ୍ କରି କରି, ପୁରା ବଡ଼ଟା ଯେ। ତାପରେ ପଞ୍ଚ ଫୁଟନ୍ ଟିକେ ଫୁଟେଇ ଦେଲି, ଆରୁ ଏଇଟା ମେସିଙ୍ଗା ପତର୍ ଟିକେ ଫୁଟେଇ ଦଉଛେଁ। ଏଟା ଫୁଟି ସାରିଲା ପରେ ଆମେ ଯେନ୍ ବାଟଲା ମସଲାକେ ଆମେ ଦେଇଦେମା। ଏଟାକେ ପୁରା ଆମେ ଭଜା ନାଇଁ କର୍ମା, ପୁରା ଯଦି ଅତି ଭଜା କରିଦେମା ବୋଲେ ଧୀର୍ ବାସ୍ନା ନି ଆସେନ। ଆମେ ଟିକେ ବେଲେ ଖାଲି ଭଜା କର୍ମା, ଗ୍ୟାସ୍କେ ଟିକେ ସ୍ଲୋ କରିଦେମା ଆରୁ ଆମେ ଭଜା କର୍ମା। ଖାଲି ଲେସୁନ୍ର ବାସ୍ନା ଯେନ୍ତା ପଲାବା ହେନ୍ତା ଟିକେ ଆମେ ଭଜା କରିଦେମା। ଆମେ ଆମ୍ ଖଟା ତ କି ଆଚାର୍ କେତେ ପ୍ରକାର ବନଉଛୁଁ, ଥରେ ଏନ୍ତା ପ୍ରକାର ବନେଇ ଦେଖିବେ, ପୁରା ଆରାମସେ ଆମର ଭାତ୍ ପଲେଇ ଯିବା ପଖାଲ୍ ଭାତେ, ଛୁଆମାନେ ବି ଆରାମସେ ଖାଇ ପାରବେ। ତାପରେ ଏଇଟା ମୁଇଁ ଭଜା ହେଇ ସାରିଲା ପରେ ଆମ୍କେ ଦେଇଦେଲି, ଆର୍ ତାପରେ ଏଟାକେ ଆମେ ଘାଣ୍ଟି ଦେମା, ଯେନ୍ତା ସବୁଆଡ଼େ ଟିକେ ଲାଗିଯିବା। ଏଟାକେ ଟିକେ ଆମେ 2-3 ମିନିଟ୍ ତକ୍ ଟିକେ ଆମେ ଘାଣ୍ଟି ଦେମା। ତାପରେ ଏଥି ମୁଇଁ ଲାଗ୍ବାର ବାଇ ନୁନ୍ ଟିକେ ଦେଇଦେନି, ଆର୍ ହଲ୍ଦି ଗୁଣ୍ଡ ଟିକେ ଦେଇଦେନି। ଯେନ୍ମାନେ ଯଦି ଅଧିକା ରାଗ୍ ଖାଇବେ ବୋଲେ ରାଗ୍ ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇପାରବେ କି କଲର୍ ଲାଗି କଲର୍ ଗୁଣ୍ଡ ବି ଦେଇପାରବେ। ହେଲେ ମୁଇଁ ଯେନ୍ ମିର୍ଚା ଦୁଇଟା ଦେଇଛେଁ ଯେ ହେଟା ହେଥିର୍ ଲାଗି ରାଗ୍ ଲାଗ୍ବା ଲାଗି ମୁଇଁ ଆରୁ ମିର୍ଚା ଗୁଣ୍ଡ କି ରାଗ୍ ଗୁଣ୍ଡ ନି ଦେଇନ, ଯାହାର ପସନ୍ଦ ହିସାବେ ଲଗେଇ ପାରବେ। ଏନ୍ତା କରି ବନାମା ବୋଲେ ଆମେ ଆରାମସେ 10-15 ଦିନ୍ ଖେଇ ପାରମା, କି ଫ୍ରିଜରେ ରଖିକରି ବି ଆମେ 15 ଦିନ୍ ତକ୍ ପାଖାପାଖି ଖେଇ ପାରମା। ତାପରେ ଏଟାକେ 2-3 ମିନିଟ୍ ତକ୍ ଘାଣ୍ଟି ସାରିଲା ପରେ ଆମେ ପଛେ ଇନ ଗୁର୍ ଦେମା। ମୁଇଁ ଏଇଟା ଯେତେ ଆମ୍ ନେଇଛେଁ ଯେ, ଇନ ତିନ୍ ଭାଗର୍ ଭାଗେ ଗୁର୍ ନେଇଛେଁ। ଏଇଟା ଲାଗ୍ବାର ବାଇ ନିଜର୍ ପସନ୍ଦ ହିସାବେ କମ୍ ବେଶୀ ବି ଲଗେଇ ପାରବେ। ଯାହାଠାନ୍ ଯଦି ଏନ୍ତା ପାନିଆ ଗୁର୍ ନି ଥିବା ବୋଲେ ଦୁକାନର ମୋଟା ଗୁର୍ ବି ନେଇ ପାରବେ। ଯଦି ମୋଟା ଗୁର୍ ନେବେ ବୋଲେ ପାଏନ୍ ଟିକେ ଦେଇଦେବେ ଆମଥି, ନହେଲେ ପୁରା ଶୁଖା ହେଇଯିବା। ଆମେ ଟିକେ ଏଟା ଝୋଲ୍ କରବାର୍ ଅଛେ, ହେଥିର୍ ଲାଗି ମୁଇଁ ଏଟା ପାନିଆ ଗୁର୍ ନେଇଛେଁ। ପାନିଆ ଗୁର୍ କମ୍ ଦେଲେ ବି ଲାଗ୍ସି। ତାପରେ ଗ୍ୟାସ୍କେ ଟିକେ ଆମେ ମିଡିୟମ୍ କରିଦେଇଥିମା, ଆର୍ ଟିକେ ଫୁଟବା ଲାଗି ଦେମା। ଆମ୍ ଜୁରିଛେନ ଯେ ବେଶୀ ବେଲ୍ ବି ନି ଲାଗେନ ସିଝବା ଲାଗି। ତାପରେ ଏଟା ମୁଇଁ ଗୁର୍ ଟିକେ କମ୍ ହେବା ବେଲେ ସବୁ ଗୁର୍‌କେ ଏଟା ଦେଇଦେଲି ଗିନାଟାକେ। ଯେନ୍ ଯଦି ଚିନିରେ ବି ବନେଇ ପାରବେ ଏନ୍ତା କରି। ତାପରେ ମୁଇଁ ପାଏନ୍ ଟିକେ ବାଇ ଦେଇ ଦଉଛେଁ। ଟିକେ ଫୁଟଲା ପରେ ଅଁଟବା ଫେର୍ ପାରେ। ଆମେ ବେଶୀ ପୁରା ଶୁଖା କରବା ନିନ କି ପୁରା ପତଲା କରବା ନିନ। ତାପରେ ଆମେ ଏଟାକେ ଟିକେ ଫୁଟବା ଲାଗି ଦେମା 3-4 ମିନିଟ୍ ତକ୍। ତାପରେ ଆମେ ଢକନ୍ ଟିକେ ଢାବି ଦେମା ଆର୍ ଫୁଟବା ଲାଗି ଦେମା। 3-4 ମିନିଟ୍ ପରେ ଆମେ ଫେର୍ ପାରେ ଏଟା ଢକନ୍ ଖୋଲିକିରି ମୁଇଁ ଫେର୍ ପାରେ ଦେଖି ଦେଖମି ଏଟା। ତାପରେ ଆମେ ଦେଖି ଦେଖମା, ଯଦି ପୁରା ସିଝିଗଲା ବାଇ ହେଲାନ ବେଲେ ଆମେ ଗ୍ୟାସ୍‌କେ ବନ୍ଦ କରିଦେମା, ପୁରା ଅତି ବି ନି ସିଝାମା। ଯେନ୍ ଯଦି ପୁରା ସିଝାବାର୍ ଲାଗି ଚାହୁଁଛନ୍ ବେଲେ ବି ସିଝେଇ ପାରବେ। ହେଲେ ଟିକେ ଆମେ ଏଟା ଗୁଟା ଗୁଟା ରଖିଥିମା। ମୁଇଁ ଏଟାକେ ଚାମୁଚ ଗୁଟେରେ ମୁଇଁ ଟିକେ ଫାଲ୍ କରି ଦେଖଲା ବି ଦେଖିନି ସିଝିଗଲାନ। ଜୁରିଛେ ଆମ୍, ହେଥିଲାଗି ଜଲ୍ଦି ଆମର ସିଝିଗଲା ଆମ୍। ଆର୍ ଟିକେ ମିଠା ଆମ୍ ଯେ କମ୍ ଗୁର୍ ଦେଲେ ବି ଲାଗ୍ବା। ଯଦି ଛୋଟ୍ ଆମ୍ ବନଉଛନ୍, ଖଟା ଆମ୍ ବନଉଛନ୍ ବେଲେ ଟିକେ ଆରୁ ଅଧିକା ବି ଦେଇପାରବେ ଗୁର୍ କି ଚିନି। ଏନ୍ତା କରି ଆମେ ବନେଇକରି ଆରାମସେ ରଖିକରି ଖାଇ ପାରମା। ଦେଖୁନ୍, ଏତ୍କିରି ପତଲା ହେଇଛେ। ତାପରେ ଏଟା ଟିକେ ସିଝି ଅଁଟଲା ପରେ ଟିକେ ବହଲିଆ ବି ହେବା ରଖିଦେଲା ପରେ। ଦେଖୁନ୍, କେନ୍ତା ପୁରା ବଢ଼ିଆ ଦିଶୁଛେ ଆମର୍ ଆମ୍ ଖଟା, ପୁରା ଆଚାର୍ ଭଲିଆ ବି ଦିଶୁଛେ। ଯଦି ଆଚାର୍ କରିକି ରଖ୍ବେ ବେଲେ ଏଟାକେ ଆର୍ ଟିକେ ଅଁଟେଇ ଦେବେ, ଆରୁ ଖରାରେ ଦିନେ 2 ଦିନ୍ ହେଲେ ଶୁଖେଇ ଦେବେ, ଆରୁ ରଖ୍ବେ। ଏନ୍ତା କରି ଯଦି ବନେଇକି ରଖ୍ବେ ବେଲେ, ଏନ୍ତା କରି ବନେଇ ଦେଖବେ। ଆରୁ ଯଦି ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର, ଜୟ ଜଗନ୍ନାଥ।